ଦାଦନ ଚାଲାଣ ପଛେ ମାଷ୍ଟର ଆଜ୍ଞା। ବଲାଙ୍ଗୀର କଣ୍ଟାବାଞ୍ଜି ଏରିଆନେ ଚାଲାଣ ଆଘନୁ ଉଦ୍ଧାର ହେଲେ ନଅ ଜଣ ଦାଦନ। ଏଟାକେ ନେଇକରି ତଦନ୍ତ ବେଲକେ କୁଇବାଲ ହାଇସ୍କୁଲର ହିନ୍ଦୀ ମାଷ୍ଟର ଗୁଣମତକର ଲିଙ୍କ ଥିବାର ସୂଚନା ପାଇଛେ ପୁଲିସ। ସିଆଡ଼େ ଇ କଥା ଜଣାପଡ଼ବାର ଉତାରୁ ଇହାଛିନ୍ ଛୁଟି ନେଇକରି ସେ ଫେରାର ହେଇଥିବାର ସୂଚନା ରହୁଛେ। ପୁଲିସ କହିଛେ, ତଦନ୍ତ ଚାଲିଛେ। ସିଆଡ଼େ ଜିଲ୍ଲା ଶିକ୍ଷା ଅଧିକାରୀ କହୁଛନ୍ ଯେ ସତ୍ ହେଲେ କାର୍ଯ୍ୟାନୁଷ୍ଠାନ ହେବା। ଦାଦନ ସର୍ଦ୍ଦାର ହିନ୍ଦୀ ମାଷ୍ଟର, ପଢ଼ାସନ୍ ହିନ୍ଦୀ ହେଲେ କରୁଛନ୍ ବେଆଇନ କାମ। ମାନନୀୟ ପ୍ରଧାନ ଶିକ୍ଷକ, ଦିହି ଖରାପ, 14ନୁ 16 ତାରିଖ ତକ୍ ଛୁଟିରେ ରହେମି, ଛୁଟି ମଞ୍ଜୁର କରୁନ୍। ହ୍ୱାଟ୍ସଆପ୍‌ନେ ଦରଖାସ୍ତ ଦେଇ ଫେରାର ମାରିଛନ୍ ହିନ୍ଦୀ ମାଷ୍ଟର ଗୁଣମତ ବାଗ। ଇହାଛିନ୍ ଆପଣଙ୍କୁ ଜନାମୁ ହିନ୍ଦୀ ସାର୍ଙ୍କର ଦିହି ଖରାପର କାରଣ କାଣା। ସାର୍ଙ୍କର ଦିହି ଖରାପ ଇଥିଲାଗି ହେଲା, ଆଜ୍ଞା ଇହାଦେ ପୁଲିସର ବ୍ଲାକ୍ ଲିଷ୍ଟନେ ଅଛନ୍। ଆର୍ ମୁନୁସ୍ ଗଡୁଥିବାରି ଆଜ୍ଞା ମୁନୁସ୍ ଚାଲାଣର ଝନେ ସର୍ଦ୍ଦାର। ଠିକ୍ ଶୁନଲେ, ବଲାଙ୍ଗୀର ଜିଲ୍ଲା କୁଇବାହାଲର ପଲ୍ଲୀ ବିକାଶ ପଞ୍ଚାୟତ ହାଇସ୍କୁଲନେ ହିନ୍ଦୀ ପଢ଼ାସନ୍ ଗୁଣମତ ଆଜ୍ଞା। ହେଲେ ଶିକ୍ଷକତା କରବାର ଭିତରେ ସେ ମୁନୁସ୍ ଚାଲାଣର ଠିକା ନେଇଥିଲେ। ଇହାଦେ ପୁଲିସ ନୁରୁଛେ, ହେଲେ ସେ ଫେରାର। ଶୁଣୁନ୍ କାଣା କହୁଛନ୍ ସ୍କୁଲର ହେଡ୍ ଆଜ୍ଞା। ହିନ୍ଦୀ ଟିଚର ସେ ଆପ୍ଲିକେସନ କରିଛନ୍ ଛୁଟିରେ, ତାଙ୍କର ଦେହ ବୋଧେ ଅସୁସ୍ଥ ଅଛେ ବୋଲି। ସେ କାଲିଠାରୁ ଗୁଣମତ ବାଗ ସେ ଅସୁସ୍ଥ ଅଛନ୍ ବୋଲିକିରି ଆପ୍ଲିକେସନ କରିଛନ୍ ଗ୍ରୁପରେ। ଆଉ ଜଣେ ସହକାରୀ ଶିକ୍ଷକ ଅଛନ୍ ଆଉ ମୁଁ। ନାଇଁ, ସବୁଦିନ ତ ସେ ଆସୁଥିଲେ ସାର୍, କାଲିଠୁ ସେ ତାଙ୍କର ଆପ୍ଲିକେସନ ସେ ଦେଇଛନ୍। ମୁଁ ତ ସେଟା କହି ନି ପାରେ ସାର୍, ସେ ତ ସ୍କୁଲରେ ଥିସନ୍, ସେ ସ୍କୁଲ ବାହାରିଲା ପରେ କାଣା କରୁଛନ୍ ତାଙ୍କର ବ୍ୟକ୍ତିଗତ କଥା ମୁଁ ସେଟା କହି ନି ପାରେ। ହଁ, ସେଟା କଣ୍ଟାବାଞ୍ଜି ଥାନାରେ ଆମର ସେ ଅନୁସାରେ ଗୋଟେ କେସ୍ ରେଜିଷ୍ଟ୍ରେସନ କରାହେଇଛି। ସେ କେସ୍ରେ ଆମର PS case number 369/2025ରେ ଆମର 10 ଜଣଙ୍କୁ ରେସ୍କ୍ୟୁ କରାହେଇଛି। ଆଉ ସେମାନେ ସେ ଆମର ବାରବନ୍ଦ ଗାଁର ମୁରିବାଲ ଏରିଆର ସବୁ ଲେବର ମାନେ ଥିଲେ ବୋଲି ଜଣାପଡ଼ିଛି। ନାଇଁ, ଏପର୍ଯ୍ୟନ୍ତ ଯେଉଁ ତଦନ୍ତ ମିଳିଛି, ସେଥିରେ ଆମର ଯେଉଁ କୁଇଁବାହାଲ, ଯେଉଁଟା ଆମର ତୁରେକେଲା ଥାନା ଅଣ୍ଡରରେ ଆସିବ, ସେଇ ଗାଁର ଗୋଲମତ ବାଗ ବୋଲି ଜଣେ ଲୋକ, ସେ ହିସାବରେ ତାଙ୍କୁ ଚାଲାଣ କରୁଥିଲେ। ପ୍ରିଲିମିନାରୀ ତଦନ୍ତରୁ ଜଣାପଡ଼ିଛି ଯେ ସ୍କୁଲ ଟିଚର ବୋଲି, କିନ୍ତୁ ଆମେ କନଫର୍ମ ନାହିଁ ସେ ହାଇସ୍କୁଲ ଟିଚର କି କୋଉ ଟିଚର ଅଛନ୍ତି ବା ତଦନ୍ତ ଚାଲିଛି ସେ ଅନୁସାରେ। ଗୁଣମତକର ଇ କଲା କାରନାମା ଧରା ପଡ଼ିଥିଲା 14 ତାରିଖ ସକାଲୁ। କଣ୍ଟାବାଞ୍ଜି ରେଲୱେ ଷ୍ଟେସନନୁ ଦାଦନ ଚାଲାଣ ହେଉଥିଲା, ସେନୁ ପୁଲିସ 10 ଜଣକେ ଉଦ୍ଧାର କରିଥିଲା। ଖୁଲତାଡ଼ନୁ ଜଣାପଡ଼ଲା ଯେ ଗୁଣମତ ବେଆଇନ ହିସାବେ ଇମାନକେ ବାହାରକେ ନେଉଥିଲେ। ପୁଲିସ ଇ ଆଧାରନେ ତାହାଙ୍କୁ ଇହାଦେ ଖୁଜାନୁରା କରୁଛେ। ଖାଲି ଇ ବୋଲି ନାଇଁ, ଦିନାଦୁ ଆଘନୁ କଣ୍ଟାବାଞ୍ଜି କେଭି କଲେଜ ଲାଇବ୍ରେରିଆନ ପ୍ରକାଶ ବେହେରା ଭିଲ୍ ଦାଦନ ଚାଲାଣର ସର୍ଦ୍ଦାର ସାଜିଥିଲେ। ତାଙ୍କର ଘରୁ ଲୋକମାନକେ ଉଦ୍ଧାର କରାଯାଇଥିଲା। ଗୁଣମତକର କେସ୍‌ନେ ଶିକ୍ଷା ବିଭାଗର ବଡ଼ବାବୁଙ୍କର ଉତ୍ତର, ଆମେ କାର୍ଯ୍ୟାନୁଷ୍ଠାନ ଲାଗି ପ୍ରକ୍ରିୟା ମୂଲ କରିଛୁଁ। ହିନ୍ଦୀ ଟିଚର ଗୁଲମତ ବାଗ ଯଦି ସେ ଦାଦନ ଚାଲାଣ କରୁଛନ୍ ବେଲେ ଆଜିର କଥା ତ ନି ହେଇଥିବା ଏଇଟା। ସେ ଆଗରୁ ଏକା ଦାଦନ ଚାଲାଣ କରୁଥିବେ, ଆରୁ ତାଙ୍କର ଦାଦନ ଧରା ପଡୁଛେ, ଆରୁ ତାଙ୍କର ନାଁରେ ମାମଲା ରୁଜୁ ହେଲା ପରେ ସେ ଯଦି ଫେରାର ହେଇଯାଉଛନ୍ ବେଲେ ନିଶ୍ଚିତ ଭାବରେ ପୁଲିସ ସାଙ୍ଗରେ ସାଠଗାଁଠ ଏକା ଥିବା, ନାଇଁ ତ ସେ କେନ୍ତା କରି ଜାଣି ପାରବେ? ତାଙ୍କ ଏଗେନଷ୍ଟରେ ବର୍ତ୍ତମାନ ପର୍ଯ୍ୟନ୍ତ ମୋ ପାଖକୁ କିଛି ଇନଫର୍ମେସନ ଆସିନାହିଁ। ଆପଣ କହିଲେ ମୁଁ ଜାଣୁଛି। ତ ଏବେ ଆମେ ଇନକ୍ୱାରି କରିବୁ ଏବଂ ଆକ୍ଚୁଆଲି ଯଦି ତାଙ୍କ ଏଗେନଷ୍ଟରେ ଯଦି ଏଫଆଇଆର ଫାଇଲ୍ ହେଇଛି, ତାହେଲେ ଆମେ ପୋଲିସ ସହିତ ମଧ୍ୟ ଡିସ୍କସନ୍ କରିବୁ ଏବଂ ସେ ଯଦି ସେଇଭଳିଆ କାମରେ ଯଦି ଲିପ୍ତ ଅଛନ୍ତି, ଯଦି ଦାଦନ ଚାଲାଣରେ ଯଦି ତାଙ୍କର କିଛି ବି ଭୂମିକା ରହୁଛି, ତାହେଲେ ତାଙ୍କ ଏଗେନଷ୍ଟରେ ଡିପାର୍ଟମେଣ୍ଟାଲ ଆକ୍ସନ ନିଶ୍ଚିତ ଭାବେ ହେବ। ମାଷ୍ଟର ଆଜ୍ଞାଙ୍କର ମାଷ୍ଟର ପ୍ଲାନ୍, ମଉକା ଦେଖିକରି ଲୁକି ଲୁକା କରି ନୁହେଁ, ସେ ଖୁଲା ଖୁଲି କରୁଥିଲେ ଦାଦନ ଚାଲାଣ। ଧରା ପଡ଼ିଗଲେ ହିନ୍ଦୀ ମାଷ୍ଟ୍ରେ। ହ୍ୱାଟ୍ସଆପରେ ଦରଖାସ୍ତ ଦେଲେ, ଫେରାର ମାରଲେ। ଇହାଦେ ଚର୍ଚ୍ଚା, ଦିନ ବେଲି ଶିକ୍ଷକତା, ରାତି ସର୍ଦ୍ଦାର। କଣ୍ଟାବାଞ୍ଜିରୁ ଅନ୍ତିମ ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ୍ କରୁନ୍।